जो हमें नहीं जानते, वो देखना चाहते हैं। ସେ ନା। ପ୍ରାପ୍ତି, କେନ୍ତା ଲାଗୁଛେ ମାମା? मंचूरियन। ଆରେ ବାହ! Hello guys, welcome to my YouTube channel. ଜୟ ମା ସମଲେଇ। ଆଜି ଆମେ ଫେର୍ ଗୁଟେ ନୂଆ ଭିଡିଓ ନେଇକରି ଆଇଛୁଁ, ଯେନ୍ଟା କି ଆଜି ଆମେ ଯାଉଛୁଁ ବରଗଡ଼ ସାଇନ୍ସ ପାର୍କ ବୁଲି, ନାଇଁ ପ୍ରାପ୍ତି? यस, और उधर मुझे बहुत सारे साइंस देखने और साइंस सीखने भी है। अच्छा, हमको सिखा रिया है? ହଁ, ତ ସବୁ ଆମର୍ ନୁନୁ ସବୁ ସେନ ସାଇନ୍ସ ଦେଖବା, ସାଇନ୍ସ ଶିଖବା ପରେ ବେଲେ ଆମେ ବାହାରୁଛୁଁ। ସେନ ଫେର୍ କାଣା ଅଛେ ସବୁ ଜିନିଷ୍ ଦେଖମା ସେନକେ ଗଲେ। ଭିଡିଓରେ ବନି ରହିଥାଉନ୍। ଆମେ ଏଇଟା ରାସ୍ତାରେ ଅଛୁଁ। तो गाइस, जब हम ଆମେ କାଇଁ ଯିମା କହିଦେ। आज हम है ना, आज हम साइंस पार्क जाने वाला हूँ, तो वो साइंस की चीजें हैं, तो आज हम उधर का कुछ देखेंगे। जोर से कहो, जोर से। और इधर है ना, उधर की बहुत सारी चीजें हैं जो हमें नहीं जानते, वो देखना चाहते हैं। ସେନ ପାଠ ବି ପଢ଼ବାର୍ କେ ପଡ଼ବା। ହଁ, ତ ପାଠ। ତୁଇ ରେଡି ଅଛୁ? ହଁ, ତ ମୁଇଁ ପାଠ ପଢ଼ବାର୍ ଲାଗି ବି ରେଡି ଅଛେ। ହାଁ? ରେଡି ଅଛେ। ସଦା ପଢ଼ବୁ ତ? ହାଁ? ସେତ୍କି ହେଲେ ନା କହବୁ, ଇନ ପାଠ ପଢ଼ବାର୍ ନାଇଁ ନ ବୋଲୁ ଆମକୁ। ରେଡି ଅଛୁ ତ? ହାଁ? ଠିକ୍, ଭେରି ଗୁଡ୍, ଭେରି ଗୁଡ୍। ଓକେ। ଆଉ ବର୍ଷା ହଉଛେ, କେନ୍ତା କର୍ମା? छोटे छोटे बूंदे गिर रहा है, तो हमें कुछ नहीं होगा। और छोटे छोटे बूंदे गिरे, कुछ नहीं होगा। ଆଉ ଜୋର ବର୍ଷା ହେଲେ କେନ୍ତା କର୍ମା? जोर तो वर्षा है नहीं। ହଁ, ହେଲେ କେନ୍ତା କର୍ମା? ହେଲେ ଆମେ ଜଲଦି ପଳେଇ ଆଇମା। नहीं, झूठ बोल रहा है। ସେନୁ ଆନା ଦେଖି ପାରୁ। ଆରେ, ଖେଲି ତ ପାରମା, ସବୁ ଦେଖି ପାରମା, ସବୁ କିଛି ତ, ସବୁ ପହଲେ ସେ କରିଦେମା ସବୁ। ଯିମା କେ ପହଲା ସବୁ କରିନେମା, ନାଇଁ? ହଁ, ସବୁ ପହଲେ ସେ ହିଁ ପହଲା ସବୁ କରିଦେମା, ଗାଇସ୍। फिर उसके बाद तुमको भी दिखावा, फिर उसके बाद वापस आ। तो गाइस, हम यहाँ पास आ चुके हैं, देख सकते हैं आप। तो हम मंदिर लेने जा रहे हैं टिकट के बिना। ହଁ, ହଁ, ହଁ। ତ ଆପଣମାନେ ଦେଖିପାରୁଥିବେ, ଆମେ ଏଇଟା ପହଞ୍ଚି ଗଲୁନ। ବର୍ଷା ବି ଟିକେ ଟିକେ ହଉଛେ, ଫେର୍ ବି ଆମେ ଯାଉଛୁଁ ଏଇଟା ବୁଲବାର୍ ଲାଗି। ବହୁତ ବଡ଼ ପାର୍କ ଅଛେ, ଦେଖୁନ୍। ବହୁତ ବଡ଼ ଏରିଆ ଅଛେ। ତ ଯାଉଁ, ଆଉ ଏଣ୍ଟ୍ରି 25 ଟଙ୍କା ଲେଖା ପର୍ ହେଡ୍, ଛୁଆ ବଡ଼ ସବକର୍ ଲାଗି ସମାନ ଏ। ଆଉ ଭିତରେ ଫେର୍ ଶୋ ଶୁଆ କାଣା ସେଥିର୍ ଲାଗି ଏକ୍ସଟ୍ରା ବୋଧେ ଏଇଟା କରବେ, ଚାର୍ଜେସ୍ ଲାଗ୍ବା। ତ ଭିତରକେ ଯାଉଁ, ଫେର୍ କାଣା କାଣା ଅଛେ ଫେର୍ ଦେଖଉଛେଁ ମୁଇଁ। ତାର୍ ନାଁ ହଉଛେ ଚେକ୍ your wait, ଏ ମେସିନ୍ର ନାଁ। ଏନ୍ତା ବନା ହେଇଛେ ଦେଖୁନ୍। ତ ଗୁଟେ ସାଇଡ୍ରେ ଏଇଟା ୱେଟ୍ ଅଛେ, ଆଉ ଗୁଟେ ସାଇଡ୍ରେ ନିଜେ ଉଠାବାର୍ କେ ପଡୁଛେ। ହଁ, ଏଟା। One, two. ଟିକ୍ ଟାକ୍ ଟୋ। ଏ ଦେଖୁନ୍, ବନା ହେଇଛେ। ପୁଲି ଲିଫ୍ଟ ଲୋଡ୍। ଏ ଦେଖୁନ୍, ଏନ ତଲେ ୱେଟ୍ ଲାଗିଛେ, ଏଟା ଉଠାବାର ଅଛେ। ଆମେ ଟିକେ ଟ୍ରାଏ କରୁଛେ, ଏଟା କେନ୍ତା ହେବା ଯେ। ଲିଭର ଅଫ୍ ଥାର୍ଡ କ୍ଲାସ୍। ତ ଏଟା ଦେଖୁନ୍, ୱେଟ୍ ମାନେ ଲାଗିଛେ। ଏ ପାଖୁ ଯଦି ଜଣେ ଲିଫ୍ଟ କରବା, ଟିକେ ଇଜି ହେବା। 2 ନମ୍ବରରେ ଯେ ଲିଫ୍ଟ କରବା, ତାର୍ ନ ଟିକେ ଡିଫିକଲ୍ଟ ହେବା। ଆର୍ 3 ନମ୍ବରରେ ଯେ ଲିଫ୍ଟ କରବା, ତାହାକେ ଟିକେ ବେଶୀ କଡ଼ା ହେବା। ଏଟା ବି ମୁଇଁ ଟ୍ରାଏ କରସି। ଇହାଦେ ତ ଶ୍ରେୟାନ ଟ୍ରାଏ କରବା। ଶ୍ରେୟାନ, ଟ୍ରାଏ କର। ଏ ଦୁଇଟା ହାତେ ଧର ଆଉ ଉଠା। ହଁ, ହଁ। ଶ୍ରେୟାନ ହଲେ ବି ନା ପାରଲା। ତ ମୋର୍ ତାକତ ଦେଖାଯାଉ। ଗୁଟେ କମ୍ପ୍ଲିଟ ହେଲା। 2 ନମ୍ବର ଉଠାମା। 2 ନମ୍ବର ବି କମ୍ପ୍ଲିଟ। ଏଟା 3 ନମ୍ବର। 3 ନମ୍ବର ବି କମ୍ପ୍ଲିଟ। ଏଟା କାଣା ଆମର୍ ଲାଗି? ହଁ, ଦେଖି ପାରୁଥିବେ, ବହୁତଟେ ଜିନିଷ ଅଛେ, ବହୁତ ବଢ଼ିଆ ବଢ଼ିଆ ଜିନିଷ ମାନେ ଅଛେ। ପ୍ରାପ୍ତି, କେନ୍ତା ଲାଗୁଛେ ମାମା? बहुत अच्छा लग रहा है, पर डर भी लग रहा है। डरने का नहीं, डर के आगे जीत है। जीत के आगे हार है। हार है। नहीं, डर के आगे जीत है। ହଁ, ଏଟା ହଉଛେ ଲିଭର ରେଡିୟସ୍ ଏଫର୍ଟ। ତ ଏଟା କାଣା ହେବା ଦେଖୁଁ, ଇନ ବି ୱେଟ୍ ଲାଗିଛେ। ଆରାମସେ ଉଠିଗଲା। ଏଟା ବି ଉଠିଗଲା। 3 ନମ୍ବର ବି ଆଶା ଉଠିଯିବା। ହଁ, ଉଠିଗଲା। ଏଟା ଇକୋ ଟ୍ୟୁବ୍, ଆପଣ ଦେଖିପାରୁଥିବେ କେନ୍ତା ହଉଛେ ଦେଖୁନ୍। କହ ଶ୍ରେୟାନ, କହ। हेलो, गंदे लड़के। बात तो सही है। ମାଡ଼ ହେଇଗଲେନ ଏଟା ଦୁଇ ଭାଇ ଭଉଣୀ ବିର୍ଜା ବୁଜି ଚକ୍କର ନ। Subscribe, subscribe, subscribe. ତ ଏଇଟା ସେ ପାଇପର ଲାଷ୍ଟକେ ପୁରା ସେ ଆବାଜଟା ବାହାରୁଛେ। ବହୁତ ଭଲ୍ ଅଛେ। ଲାଷ୍ଟକେ ପାଇପଟା ବାହାରୁଛେ। ବହୁତେ ଜିନିଷ ମାନେ ଅଛେ, ଆପଣ ମାନେ ଆସୁନ୍, ଦେଖିକରି ଯିବେ, ବହୁତ ବଢ଼ିଆ ଲାଗ୍ବା। ଇଆଡ଼େ ପାର୍କ ଅଛେ। ଇନ ବସି କରି ଆରାମସେ ଟିକେ ରିଲାକ୍ସ ହେଇ ପାରବେ। ବସବାର ଜାଗା ମାନେ ବି ଅଛେ, ଦେଖିଦଉନ୍। ତ ଇହାଦିନେ ଆମେ ଯିମୁ ଭିତରକେ। ଆମେ ଏଇଟା ଭିତରକେ ଯାଉଛୁ। ତ ଭିତରକେ ଯାଉଁ, କାଣା କାଣା ଅଛେ ଦେଖମା। ଭିତରେ ବି ବହୁତଟେ ଜିନିଷ୍ ଅଛେ। ଆମେ ଗୁଟେ ଗୁଟେ ଜାଗାକେ ଗୁଟେ ଗୁଟେ ଜିନିଷ୍ରେ ଯିମା ତ। ତ ଶ୍ରିୟାନର ଦେଖୁନ୍, କଲର୍ ବାଲା ସେଡୋ ଆଉଛେ। ପେଣ୍ଟିଂ। ହଁ, ଆମେ ଏବେ ଯାଉଛୁ ଉପରକେ। ଉପରେ କାଣା ଅଛି, ଚାଲ ଦେଖମା। ଟୁ, ଥ୍ରୀ। ସୁଟିଂ କର। ଓହୋ, इससे तो मजा आए। ଆରେ, ଆମର ପ୍ରାପ୍ତି ତ ଚାରଟା ପାଞ୍ଚଟା ଦିଶୁଛେ ରେ। ଏଟା କାଣା ରେ ମାମା? ହେଁ? ये आईना है। सही पकड़े हैं। ଏଟା ଦେଖୁନ୍, କର୍ଭିଂ ଟନେଲ। ଏଟା କେନ୍ତା କର୍ଭ ହଉଛେ ଦେଖୁନ୍, ପ୍ରାପ୍ତି ଏଟା କରୁଛେ। ଏଟା କର୍ଭ ହଉଛେ ହେଥିର୍ ଲାଗି। ଆଉ ତାର୍ ସାଇଡ୍‌ରେ ହିଁ ଅଛେ ଭୁଲ ଭୁଲୈୟା। ତ ଭୁଲ ଭୁଲୈୟା ଯାଉଁ ଦେଖି ଆମେ। ଆମର ପ୍ରାପ୍ତି ଆଗଡ଼େ ଯିବା। ଚାଲ ପ୍ରାପ୍ତି। चलो, चलो। अरे, इधर नहीं है रे। ଚାଲ, ଚାଲ। ଦେଖୁନ୍, ସବୁଆଡ଼େ ଆମେ। ସବୁଆଡ଼େ ଆମେ। ଚାଲ, ଚାଲ। ହଁ। ଏନ୍ତା, ଏନ୍ତା, ଛି, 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 ଛି ଗଲା ହେବା, ଚାଲ। ଇଆଡ଼େ, ଇଆଡ଼େ ଚାଲ। ଇଆଡ଼େ ଚାଲ। नहीं है, ये बा। ଆମେ ଦଦରେ ଗଲୁନ। ତ ଇଆଡ଼େ ଯାଉଁ। ନା, ଗୋଟେ ପେତାନଟେ ବି ଅଛେ, ନା ପେତାନ ଗୋଟେ ବି ଅଛେ। ଚାଲ, ଚାଲ, ଚାଲ। କିଏ ରେ? କିଏ ଗୋଟେ ବାହାରୁଛି କେତେ? କେନା ଖେଲା? ଇଆଡ଼େ, ଇଆଡ଼େ। ଏ ଗୋଲ କରି ଦିଲେ ଖାଲି କିନ୍ଦ୍ରି ବୁଲୁଛି। ଗୋଟେ କଲର ଦେଇଛି, ସବୁ କଲର ଚେଞ୍ଜ ହେଲା, ମସ୍ତ ଦିଶୁଛି। ସେ କେନ୍ତା ଯାଉଛି ଦେଖ। ଏଇଟା ପୁରା ଆସାମକୁ ଯିବ, ସେଇଟା ଭଲ ଅଛି। ଦେଖୁନ୍, ଆମେ ବାହାରି ଗଲୁ। ବହୁତ ଭଲ୍ ଜାଗା ଏ ଏଟା। ଫନ୍ ମିରର। ଏନ ଦେଖୁନ୍, ଏ ଦେଖୁନ୍। ଏନ ଅଲଗା ଅଲଗା ଦିଶୁଛେ। ଏଟା 3D ticket show ପଚର। କେତେବେଲେ ଚଲବା? ଏ ଶୋ ସରଲା ପରେ 10 ମିନିଟ୍ ପରେ। ବେଲେ thank you. ଦେଖୁନ୍, ଆମେ 3D show ଲାଗି ଆଇଲୁନ ଭିତରକେ। 3D show, मतलब कि कार्टून शो। ये देखो। ରାତିର ଖୋଲିଲେ ମାଗେ। ଓହୋ, ଚପଲ ଇନ ଖୋଲାତି ହେ। चप्पल खोलने पड़ेंगे, चप्पल। ପାଞ୍ଚଟା ଦିଅ। ହଁ। ଏଟା ଦେଖୁନ୍, ଚଷମାଟେ ଦେଇଛନ୍। ଏନେ ଏଟା ସ୍କ୍ରିନ୍ ଅଛେ। ଏନେ ଏଟା ଚେୟାର ମାନେ ଅଛେ। ଏଟା 3D glass କାମ ଦଉଛେ କି ନା ଦେବାର ଆମେ ଚେକ୍ କର୍ମା। ହଁ, ଦଉଛେ, ଦଉଛେ, ଦଉଛେ। ତ 3D ଗ୍ଲାସ୍‌ରେ ଏନ୍ତା, ବିନା ଗ୍ଲାସ୍‌ରେ ଏନ୍ତା। नहीं लग रहा। हाँ? मैं इसको थोड़ा सा उतार देती हूँ, जैसे लग ତ ଆମେ ଏଇଟା 3D show ଦେଖିକରି ଆସ୍ଲୁନ, ବହୁତ ବଢ଼ିଆ ଅଛେ, ଆପଣମାନେ ବି ଆସୁନ୍, ଦେଖିକରି ଯିବେ। ଆଉ କାର୍ଟୁନ୍ ଶୋ ଗୁଟେ ଚଲାଲେ ସେମାନେ, ବହୁତ ବଢ଼ିଆ ଶୋଟେ ଥିଲା। ଆଉ ଏବେ ଫେର୍ ଯାଉଁ, ଆଉ କାଣା ଅଛେ ଫେର୍ ଟିକେ ଦେଖମା। इनको टिकट खरीदो। और मैंने भी खाना टिकट खरीदो लमा। मैंने भी खाना टिकट खरीदो लमा। ଖେଲି ତ ଲେମା, ଇନ ବନ୍ଦ ହେଇଯିବା। ଆମକୁ ଇନ ତାଲା ଦେଇନେବେ ମାମା। ନାଇଁ ଯାଉଁ, ଥାଉ। वाह दीदी, वाह दीदी। नहीं, नहीं। दीदी। Wave motion. ଏଟା କାଣା ହଉଛେ ଦେଖ। ଦେଖ। ପୁରା ୱେଭ୍ ହଉଛେ, ଆପଣମାନେ ଦେଖିପାରୁଥିବେ। ଆମେ ଏଇଟା ବୁଲି ସାରିଲୁନ, ଆଉ ଆମେ ଏଇଟା ବାହାରମୁ, ଏବେ ବରଗଡ଼ ଯିମୁ। ବରଗଡ଼ ନ କାଣା ଟିକେ ଖାନା ପିନା କରି ଘରକେ ଯିମୁ। ଆଉ ତାର୍ ଟାଇମ୍ ହଉଛେ 11ରୁ ସନ୍ଧ୍ୟା 6। ଆଉ ମଣ୍ଡେ ଦିନ କ୍ଲୋଜ୍ ରହେସି, 6 ବଜେ ବନ୍ଦ ହେଇଯାଉଛେ। ତ ଆସୁନ୍, 3D show ବି ଚଲୁଛେ, ବହୁତଟେ ଜିନିଷ ଦେଖବାର୍ ଲାଗି ବି ଅଛେ, ବହୁତ ବଢ଼ିଆ ଜାଗା ଅଛେ। ଆଉ 3D show ଲାଗି 25 ଟଙ୍କା ଏଣ୍ଟ୍ରି ଫିଜ୍ ଅଛେ, ଆଉ ଭିତରକେ ଆସବାର୍ ଲାଗି ବି 25 ଟଙ୍କା ଏଣ୍ଟ୍ରି ଫିଜ୍ ଅଛେ। ତ ଆପଣ ଆସୁନ୍, ବୁଲିକରି ଯିବେ, ବହୁତ ବଢ଼ିଆ ଜାଗା ମାନେ ଅଛେ। ତ ପ୍ରାପ୍ତି, କେନ୍ତା ଲାଗୁଛେ ମାମା? ବହୁତ ଆଚ୍ଛା ଲାଗୁଛେ। ଏଟା ଚାଉମିନ ବି ବହୁତ ଭଲ ଲାଗୁଛେ। ଆର୍ ଏଟା ଆମର ଆଇଗଲା ନା ମଞ୍ଚୁରିଆନ। ଆରେ ବାହ! ତ ଆଜି ଭିଡିଓଟା ଆମେ ଇନ ଖତମ କର୍ମା। ଆମେ ଟିକେ ଖାନା ପିନା କରିକରି ଫେର୍ ଘରକେ ବାହାରି ଯିମୁ। ଆଉ ବର୍ଷା ବି ବାହାରେ ବହୁତ ଜୋର ହଉଛେ। ଏଇନା ଆମେ କାଣା ଟିକେ ଖାଇ ଖୁଆ ଯିମୁ। ଆଉ ଆପଣମାନେ ଆସୁନ୍, ବହୁତ ବଢ଼ିଆ ଜାଗା, ବୁଲି ବୁଲା କରି ଯିବେ। ଆଉ ତାର ଲୋକେସନ୍ର ଲିଙ୍କଟା ମୁଇଁ ଡେସ୍କ୍ରିପସନ୍ ବକ୍ସରେ ଦେଇଦେବି, ଆପଣ ଦେଖିବେ ଆଉ ଆସିବେ। ତ ଠିକ୍ ଅଛେ, ଜୟ ମା ସମଲେଇ।